ହ୍ୟାଲୋ ଗାଇଜ୍, ଜୁହାର ମା ସମଲେଇ। ଆଉ ସବକେ ସ୍ୱାଗତ ଅଛେ ମୋର୍ ସାହୁ ଫ୍ୟାମିଲି ବ୍ଲଗ୍। ମୁଇଁ ତନୁଜା ସବକେ ଆପଣମାନଙ୍କୁ ସ୍ୱାଗତ ଜଣେଇକିରି ଆଜିର୍ ବ୍ଲଗ୍କେ ଷ୍ଟାର୍ଟ କରୁଛେଁ। ତ ଏଖେନ୍ ହେଇଛେ 7 ବଜିଛେ, ଆଉ ଆମର୍ ବାଛୁରୀ ଛୁଆ ଦେଖୁନ୍, ମୁଇଁ ଗୁରସ୍ ଦୁହି ସାରି ଦେଲି, କିନ୍ତୁ ତାର୍ ମା ତାକେ ଗୁରସ୍ ନି ଦେଲା ଯେ ତାର୍ ମାକେ ଉଠ୍ ଉଠ୍ କହିକିରି କେନ୍ତା ହୁଁଡ଼େ ହୁଁଡ଼େ କିରି ଉଠଉଛେ। ତ ମତେ ବହୁତ ହି ବଢ଼ିଆ ଲାଗଲା, ମୁଇଁ ହେଥିର୍ ଲାଗି ଟିକେ ଫଟୋ କରିକିରି ଆପଣମାନକେ ଦେଖେଇ ଦଉଛେଁ। ତ ଆମର୍ ଘରେ ମୁଇଁ ସବୁଦିନେ ଗୁଟେ ଗାଏ ରଖ୍ସିଁ, ଆଉ ଗୁଟେ ଗାଏ ରଖ୍ଲେ ବହୁତ ହି ବେନିଫିଟ୍ ଅଛେ, କାଏଁକି ଗୁଟେ ଗାଏ ମୋର୍ 5 ଲିଟର୍ ଗୁରସ୍ ଦେସି, ଆଉ ଗୁଟେ ହପ୍ତାରେ ମୁଇଁ ପ୍ରାୟ ଅଧା କେଜି 3 ପା ମୁଇଁ ଘି ବନାସିଁ। ତ ଆମର୍ ଗୁଟେ ହପ୍ତା ଥି 3 ପା ଘି ଆମକେ ଆଭେଲେବୁଲ୍ ହେଇଯିସି। ତାର୍ ପରେ 5 ଲିଟର୍ ଗୁରସ୍ ନୁ ଆମେ ଡେଲି 3 ଲିଟର୍ ଭି ଖାଉଥିମୁ କି ନି ଖାଉଥାଉଁ, କିନ୍ତୁ ମୁଇଁ 4 ଲିଟର୍ ଗୁରସ୍ ସକାଲ୍ ବେଲାଟା ଡେଲି ହୋଟେଲ୍ରେ ପଠାସିଁ, ଉପର୍ ବେଲାର୍ 3 ଲିଟର୍ ଗୁରସ୍ ଡେଲି ଖାଏସୁଁ, ପ୍ଲସ୍ ଇଆଡ଼େ ଘି ଆମର୍ 3 ପା ହେସି। ତ ଗୁଟେ ଗାଏ ଗୁଟେ ଘରନେ ପୁଷଲେ କେତେ ବେନିଫିଟ୍ ଆପଣମାନେ ଦେଖି ପକଉନ୍। ତ ଗାଈଟା ସବୁଆଡ଼ୁ ଏତେ ବଢ଼ିଆ ପ୍ରଫିଟ୍ ଅଛି ଯେ କହୁଥିନି। ମୁଇଁ 20 ବର୍ଷ ହେଲାନ ଗୁଟେ ଗାଏ ରଖିଛେଁ। ଇ ଗାଈର ଆଈକେ ରଖ୍ଲି, ତାର୍ ମା'କେ ରହେଲା, ସାତ୍ଟା ଛୁଆ ଦେଲା, ତାର୍ ଆଈ ଥିଲା ଯେ 10ଟା ଛୁଆ ଦେଇଥିଲା, ତାର୍ ମା ଥିଲା ଯେ ସାତ୍ଟା ଛୁଆ ଦେଇଥିଲା। ତାର୍ ପରେ ଇ ଗାଈଟା ଆମର୍ ଗୁଟେ ଅଛେ। ତାର୍ ପରେ ମୁଇଁ ବହୁତ୍ଟେ ବାଛୁରୀ ଛୁଆ ଦେଇ ଦେଇଛେଁ, ଆଉ ମାଇ ବାଛୁରୀ ବି ଥିଲେ ଯେ ଗୁରସ୍ ମାନେ ବହୁତ୍ ବିକି ବୁକା ଦେଇଛେଁ, ଆଉ ବହୁତ୍ଟେ ଗାଏ ମୋର୍ନୁ ନେଇକିରି ରଖିଛନ୍। ତ ମୋର୍ ଇ ଗାଈଟା ଏତେ ସୁନ୍ଦର୍ ଗାଈଟେ ଯେ ବର୍ଷେକେ ଥରେ ଯେନ୍ ଡେଟ୍ରେ ଛୁଆ ଦେଇଥିବା, ସେଇ ଡେଟ୍ରେ ଆସନ୍ତା ବର୍ଷ ଫେର୍ ଛୁଆ ଦେସି। ତ ମୋର୍ ଘରେ ଗୁରସ୍ କେଭେ କମି ନି ହୁଏ କି ଘିର କେଭେ କମି ନି ହୁଏ। ତ ମୁଇଁ ହପ୍ତାରେ 3 ପା ଘି, ଯେନ୍ତା ଲୋକମାନେ ତେଲ୍ ଭି 3 ପା ମାନେ ଖାଇ ଦଉଥିବେ, କିନ୍ତୁ ଆପଣମାନେ, କିନ୍ତୁ ମୋର୍ 3 ପା ଘି ନି ସରେ। ମୁଇଁ ପ୍ରାୟ ରୁଟି ଭଜା ଥି ଗାଈ ମାନେ ଦେଶୀ ଘିଟା ବହୁତ୍ ବ୍ୟବହାର୍ କରିଦେସିଁ, କାଏଁଯେ କି ବେଶୀ ଘି ବିକେ ତ ନି ବେଲେ ହେଥିର୍ ଲାଗି ଘରେ ମୁଇଁ ବ୍ୟବହାର୍ କରିଦେସିଁ। ତାର୍ ପରେ ଗୁରସ୍ ବି। ତ ଆପଣମାନେ ବି ଗୁଟେ ଗାଏ ରଖବାର୍ ବହୁତ୍ ହି ଜରୁରୀ ଗୁଟେ ଘରନେ। ଆଉ ଆମେମାନେ ଘରେ କାଣା କରୁଛୁଁ ଦିନ୍ ଭର୍? ଗୁଟେ ଗାଏର ସେବା ବହୁତ୍ ହି ଇଜି ହେଇଯାଉଛେ। ସକାଲୁ ଢିଲ୍ ଦେବେ ଆଉ ରାତି ବାନ୍ଧି ଦେବେ, ଆଉ ଗୁରସ୍ ଧୁଇବାଟା ଦେଖୁନ୍ କେତେ ମାନେ ପଏସା ବଞ୍ଚି ଯାଏସି। ତ ମୁଇଁ ଗାଈ ରଖବାଟା ବହୁତ୍ ମାନେ ପ୍ରଫିଟ୍ ବୋଲିକିରି ଭାବଲି। ଆଉ ଇଟା ଏଖେନ୍ ଆମେ ଭାଗ୍ଲୁଁ, ଟାଇମ୍ ହେଲା 9-10 ବଜିଥିଲା। ଫ୍ଲିପକାର୍ଟରୁ ମୁଇଁ ଗୁଟେ ଶାଢ଼ୀ ମଗେଇଥିଲି, ତ ମୁଇଁ ଶାଢ଼ୀକେ ଆପଣମାନକେ ନି ଦେଖେଇନ, ଫାଡ଼େ ନିହା। ଆଏଜକା ସେ ପିତୃପକ୍ ହେଇଗଲା କହିକିରି କହେଲେ, ପୁନି ଏ, ତ ନୂଆ ଜିନିଷ୍ ହାତ୍ ନି ଲଗାଏ। ତ ଯାଇଥିଲି ବସ୍ ଷ୍ଟାଣ୍ଡ, ଆଉ ମୋର୍ ବେଟା ସାଙ୍ଗେ ପଲେଇ ଆସ୍ଲି। ଫେର୍ ଦେଖୁନ୍, ଇଟା ଗୁଟେ ଆମର୍ ଘରେ ଗୁଟେ ଗଛ୍ଟେ ମୁଇଁ ଜଗେଇଛେଁ, ଫୁଲ୍ ଗଛ୍ଟେ। ଫୁଲ୍ ତ ଏଖେନ୍ ତକ୍ ନିହା ଫୁଟେ, କିନ୍ତୁ 15 ଦିନ୍ରେ ଗଛ୍ଟା ପ୍ରାୟ 4 ଫୁଟ୍ ହେଇଛେ, ଆଉ ତଲୁ ଉପର୍ ଯାକର୍ ପୁରା ଗ୍ରୀନ୍ ଗ୍ରୀନ୍ ମସ୍ତ ସେ ଝାଉଁ ଗଛ୍ ବାଗିର୍ ହେଇଛେ, ବହୁତ୍ ହି ସୁନ୍ଦର୍ ଅଛେ। ତ ଇଟା ମୁଇଁ ଫେର୍ ଆପଣକେ ଆନି ଆସ୍ଲି ସନ୍ଧ୍ୟା ବେଲେ ବ୍ଲଗ୍ଟା ମୋର୍। ଟିକେ ଟିକେ ମୁଇଁ ସୁଟିଂ କରି ରଖିଥିଲି। ତ ସନ୍ଧ୍ୟା ବେଲେ ମୁଇଁ ଗୁରସ୍ ମୋର୍ 3 କିଲୋ ମୁଇଁ ଧୁଇସି ଆଉ ଗରମ୍ କରିଦେଇଛେଁ। ତାର୍ ପରେ ରୁଟି ବନାବି, ଆଉ ମୁଇଁ ଉପର୍ ବେଲା ଭାତ୍ ଭୁତି ତ ଖାଏନି, ରୁଟି ବି ଖାଏନି। ତ ଡେଲି ମୋର୍ ପପିତା ସିଝା ମୁଇଁ ଖାଏସି ବଏଲ୍ କରିକିରି। ତ ଏଇଟା ମୁଇଁ ଛୁଟିଆଟେ ପପିତା ମୋର୍ ଘରେ ବାରି ଅଛେ, ବାରିନୁ ତୁଲି ଆନିକିରି ମୁଇଁ କାଟି କୁଟାକିରି ସିଝେଇ ଦେସି, ସେଟାକେ ବଏଲ୍ କରିଦେସି ନୁନ୍ ଟିକେ ଦେଇକିରି। ସେ ପପିତାକେ ଅଧା ପାଚିଥିବା ଆଉ ବଏଲ୍ କରବେ କି ପୁରା ବତରି ଯାଇଥିବା, ଆଉ ଯଦି ସେଥି କ୍ଷୀର୍ ଟିକେ ଟିକେ ବାହାରୁଥିବା, କଷିଥିବା, ତ ସେଟା ଖାଇ ନି ହୁଏ, ପିତକୁରିଆ ଲାଗ୍ବା, ନାହେଲେ ସେଥରା ସେଥରା ଲାଗ୍ସି। ତ ମୁଇଁ ଇଠାନେ ଟିକେ ପାକଲ୍ଟା ନେଇଛେଁ, ଯେନ୍ଟାକି ବହୁତ୍ ହି ଟେଷ୍ଟ ଲାଗ୍ସି। ତ ଗୁଟେ ସିଟି କରେଇଦେବି, ଚଲୁନ୍ ଛାଡ଼ି ଦଉଁ ଟିକେ, 10 ମିନିଟ୍ ବାଦ୍ ଗୁଟେ ସିଟି ହେଲେ ବାହାର୍ କରିଦେମା। ତ ଏଇନେ ଦେଖୁନ୍, ଗୁଟେ ସିଟି ହେଇଗଲା, ମୁଇଁ ପପିତା ବାହାର୍ କରିଦେଲି। ଦେଖୁନ୍ କେନ୍ତା ସୁନ୍ଦର୍ ହେଇଛେ, ମାନେ ପୁରା କେଚକେଚା ବି ନି ହେଇ, ଟିକେ ଛଡ଼ା ଛଡ଼ା ହେଇଛେ, ବେଶୀ ସିଝିନି। ଦେଖୁନ୍ କିଆ ମାନେ ମସ୍ତ ହେଇଛେ, ଏଟା ଖାଇବେ ବହୁତ୍ ହି ଟେଷ୍ଟ ଲାଗ୍ସି। ତ ଏନ୍ତା ମୁଇଁ ସନ୍ଧ୍ୟା ବେଲେ ଖାଏସି। ତ ଇନେ ଆମେ ଦେଖୁନ୍, ଘରେ ଯେତ୍କି ଜିନିଷ୍ ଆମେ କରିପାର୍ମା ବହୁତ୍ ହି ଭଲ୍ ଏ। ତ ମୁଇଁ ତ ସବୁ ହାତେ କରବାର୍ ଲାଗି ଚେଷ୍ଟା କରସି, କିନ୍ତୁ ମୁଇଁ ଗୁଟେ ୱାର୍କିଂ ଲେଡି ହେଇକିରି ବି ଘରେ ଗୁଟେ ଗାଈ ପୋଷିକିରି ସବୁ ମେଣ୍ଟେନ୍ କରିକିରି ମୁଇଁ ସବୁ କରିପାରସିଁ। ତ ଆପଣମାନେ ବି କରବାର୍ ଲାଗି ଚେଷ୍ଟା କରବେ। ତ ଏନ୍ତା ରହେଲେ ବହୁତ୍ ଭଲ୍ ଏ ଶରୀର୍ ପ୍ରତି। ତ ଆଗାମୀ ବ୍ଲଗ୍କେ ଫେର୍ ନୂଆ କିଛି ନେଇକିରି ଆସ୍ବି। ତ।